ଇ ସଭାରେ ଚାରି ଧର୍ମ ପରିପୂର୍ଣ୍ଣ ହୋଇକରି ଅଛି। କେନ୍ କେନ୍ ଧର୍ମ? କେନ୍ କେନ୍ ଧର୍ମ? ସତ୍ୟ, ଦୟା। ମତେ ଗୁଟେ ଦିଅ ଚୁମ୍ମା। ତୋର ବହୁନୁ ନଉଛୁ ଚୁମା ଯେ ହେଥିର୍ ଲାଗି ଶୁଖି ଯାଉଛୁ। ହେ ମୋର୍ ଦଦାନୁ ନେବୁ, ହେ ମୋର୍ ଦଦାନୁ। ଇଡ଼ି ଗିନ୍ଦା ହେଇଯିବୁ, ଇଡ଼ି ଗିନ୍ଦା। ଯେ ମାମୁଁ ଗୋ, ଗୁଟେ କଥା ଆମ ନନୀକେ କହୁଛେଁ, ଜାନିଛ କି ନି ଯେ ସମୁଦ୍ର ପାରି ହେବାର୍ ଲାଗି ଗଲେ ନୌକା ଦରକାର, ହେଲେ ସଭା ସମୁଦ୍ର ପାରି ହେବାର୍ ଲାଗି ଗଲେ କେନ୍ ନୌକା ଦରକାର ଜାନିଛ? ସଭା ସମୁଦ୍ର ପାର ହେବାର୍ ଲାଗି ଲୋ ବହୁ ଗଲେ ମୁଡ ଗାଜି କରି। ହଁ, ମୁଡ ଗାଜି କରି। ତାର ମନେ ମନେ, ତାର ମନେ ମନେ ମୁଡ ଗାଜି କରି ଗୁଡ଼ ଟେକୁଛେ। ତମକୁ କହନା ବାଧୁଛେ? ଯେ କାଁ ହେଲା ଯେ କହ ତ? ଆମର ବାବା ମାନେ ହେନ୍ତା ଟେକାସନ୍। କେନ୍ତା କରସନ୍? ଆମ ନନୀ ଲେଖାନଟା। ହଁ, ବନେଇ ଆଣିଛ। ହେନ୍ତା ନାଇଁ ସେ, ସମୁଦ୍ର ପାର ହେବା ଲାଗି ଗଲେ ନୌକା ଦରକାର, ସଭା ସମୁଦ୍ର ପାର ହେବା ଲାଗି ଗଲେ ହେନ୍ତା ଟେକା ଟୁକି ନାଇଁ ସେ। ଲଇଁ କରି ଖାଲି ଗୋଟିଏ ନତମସ୍ତକ କିମ୍ବା ଗୋଟେ ପ୍ରଣାମ କରବ। ହେଟା ଲହଡ଼ା ଗୋ ମାମୁଁ ଯଦି ସମୁଦ୍ର ଲଇଁ ଦେଲେ ପାର ଯେନ୍ତା ବଲସନ୍, ହେନ୍ତା ଗୋ ମାମୁଁ ଲଇଁ ଦେଲେ ସମୁଦ୍ର ପାର ଯେନ୍ତା ହେଟା କହେସନ୍। ଜାନିଛ କି ନି? ହେଲେ ଇ କଲି ଯୁଗରେ ପାରି ହେବାର୍ ଲାଗି ଗଲେ କେନ୍ ନୌକା ଦରକାର ଜାନିଛ? ସେଥିର୍ ଲାଗି କବି ପଦଟିଏ ଲେଖିଛନ୍। କାଁ ବଲସନ୍? କୁବି ନାଇଁ ସେ, କବି କାଣା ଲେଖିଛନ୍ ଜାନିଛ? ହରି ନାମୈବ, ହରି ନାମୈବ, ହରି ନାମୈବ କେବଳ, କଳୌ ନାସ୍ତୈବ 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 ଗତିରନ୍ୟଥା। କଳି ଯୁଗରେ କେବଳ ପାରି ହେବା ଲାଗି ଗଲେ ସେ ହରି ନାମ ଶବ୍ଦ ଜପି କରି ଆମକୁ ଆଗକେ ଯିବାର ପଡବା। ଜପି ଦେ, ଜପି ଦେ, ଆଗକେ ଚାଲିବ। ଦିନେ ଦିନେ କରି ଜପୁଥିମି ଯେ, ଜପୁଥିମି ଯେ, ଜପୁ। ଯେତେ ଜପୁ ହେତେ ଆଗକେ। ଯେ ମାମୁଁ ଗୋ, ଯିମା ନାଇଁ କାଁ ତାହେଲେ, କେନ୍ତା ପ୍ରକାର ସେଇ ହରି ନାମ ଶବ୍ଦ ଜପି କରି ଆଗକେ ଯିମା ଜାନିଛ? ହଁ? ମିଛ ମାୟା ସଂସାର। କେହି ନୁହେଁ କାହାର। ଆସିଛୁ ଯେନ୍ତା ଏକଲା ହେଇକରି ମାତାର ଗର୍ଭରୁ, ଗଲା ବେଲେ ବି ହେନ୍ତା ଏକଲା ଯିମା ଗୋ ମାମୁଁ, ଜାନିଛ କି ନି? ଏକଲା ମୁଁ କାହିଁ ଯାତି? କାହାକେ ସେ ନେବ? ଧନକେ, ଧନକେ। ଆମ ନନୀକେ। ଯେ କେନ୍ତା କରି ନେବ କହ ତ? କେନ୍ତା କରି ନେମି ବୋଲଛ? ଗଲା ବେଲେ ଯେନ୍ ଉପରକେ ଯେନ୍ ଯାସନ୍ ତ। ପାଇ କରିକେ ନାଇଁ ନେ ହୋ। ଯେ କେନ୍ତା କରି ମରବାର ଯିବ କହ ତ, ଆମ ନନୀକେ ନେବ? ଏକଲା ଏକଲା ତ ନାଇଁ ମରି ହୁଏ। ହଁ। ହଁ? ହଁ, କେନ୍ତା କରବ? ଯେ ଗୁଟେ ସାଙ୍ଗେ ଆମେ 505, 505 ତୁହି ଲୁଗା 1010 ଠୁକି ଦେଇକରି ଜୀବ୍ ଲମେଇ କରି ମରିଯିବ। ହଁ। ହେଲେ ଯେତେବେଲେ ମରି ମୁରା ଯିବ, ତମକୁ କେନ୍ତା କରବେ ଜାନିଛ? ମାତାର ଗର୍ଭରୁ ଯେନ୍ତା ଉଲଗ୍ନ ଅବସ୍ଥାରେ ଆସିଛ, ହେନ୍ତା ଉଲଗ୍ନ ଅବସ୍ଥାରେ ନେବେ ତମକୁ, ଜାନିଛ କି ନାଇଁ? ଗେଞ୍ଜି ଖଣ୍ଡେ ବି ନାଇଁ ଦିଅନ୍, କି ଆମ ନନୀକେ ଶାଢ଼ୀ ଯେନ୍ ପିନ୍ଧିଛନ୍, ଶାଢ଼ୀ ବି ନାଇଁ ଦିଅନ୍। ଏ ମା ଗୋ, ଇଟା ଆମର ଘରେ ଲୁକେ ପିନ୍ଧାନି କରୁ ବୋଲୁଛନ୍ ନା ଗୋ। ପିନ୍ଧାନି କଲାଟା ବି ନାଇଁ ନା ଗୋ। ନାଇଁ ଦିଅନ୍। ନାଇଁ ଦିଅନ୍। ମତେ ଯେ ସେନ୍ତା କରି ମାତାରୁ ଗର୍ଭରୁ ଯେନ୍ତା କରି ଆଇଥିନା, ହେନ୍ତା କରି ଯିମା ବୋଇଲା ଔଷଧ ଲାଗୁଥିଲା। ହେନ୍ତା ନାଇଁ ସେ, ଯଦି ତମକୁ ନେବେ ବୋଇଲେ, ଉଲଗ୍ନ ଅବସ୍ଥାରେ ନେବେ ଆର୍ କେନ୍ତା କରବେ ଜାନିଛ? କେନ୍ତା କରବେ? ନେବେ ଆର୍ ତମକୁ ଯଦି ମରି ମୁରା ଗଲେ ବୋଇଲେ ନେବେ ଆର୍ ଦେଇ ଦେବେ, ହଳଦୀ ତେଲ ବାଟି ବାଟି ପିସି ପିସି ମଖାବେ। କିଛି ନାଇଁ କର, ହଁ, ହଳଦୀ ତେଲ ତ ମଖାବେ, ଆର୍ ଯଦି ମରି ମୁରା ଗଲେ ବୋଇଲେ ନେବେ ଆର୍ ତମକୁ ଦୁହି ଲୁକୁ ପୁଡ଼େଇ ଦେବେ। ଏ ବାବୁ, ତ ପୁଡ଼ା ପୁଡ଼ି ବୋଇଲେ ବଡ଼ା ଡର ଲାଗ୍ସି ହେ ନିଆଁକେ। ହେ ଅଙ୍ଗରାକେ ଦେଖିଲେ ମତେ ବଡ଼ା ଲାଜ ଲାଗ୍ସି ଗୋ। ଲାଜେ ହେସୁ। ଲାଜ ହେସୁ। ମୋଟା ପୁଡ଼ି ଯିବା ବସୁଗା। ହଁ, କିଛି ନାଇଁ। ଯେ ଯଦି ଡର ଲାଗ୍ସି ବୋଇଲେ କାଣାକେ ତମକୁ ଡର ଲାଗ୍ସି? ମତେ ହେ ଉମରାକେ ବଡ଼ା ଡର ଲାଗ୍ସି। ଯେ କେନ୍ତା ସେ କରବେ ତମକୁ ଯେ ନେବେ? ଗାଁଟେ କୁଡ଼ି ଦେବେ ଯେ, କୁଡ଼ି ଦେବେ ଯେ, କୁଡ଼ି ଦେବେ ଯେ, କୁଡ଼ି ଦେବେ। ତାରପରେ? ତମ ନିନିକେ ଛତକା କରି ପକେଇ ଦେବେ। ହଁ। ଆର୍ ମତେ ହାମା କରି ପକେଇ ଦେବେ। କେନେ? ଖାପି ଦେବେ ଯେ, ଖାପି ଦେବେ ଯେ। ଅଚିନ୍ତା ମରମା ତୁହି ଲୁକ। ତାପରେ ଅଚିନ୍ତା ମରବ। ହଁ, ହଁ। ତମର ଲାଗି ଆଡ଼େ ଗଲାନ ଚିରି ହେଇଗଲା। ଚିରି ହେଇଗଲା। ହେ ଭଗବାନ। ମାମୁଁ ଗୋ, ହେନ୍ତା ନାଇଁ ସେ। ଆରେ ଯେନ୍ ମିଛ ମାୟା ସଂସାର କେହି ନୁହେଁ କାହାର। ସେଥିଲାଗି ମୁଇଁ କହୁଛେ, ମୋର୍ ପଇସା ବି ତ ଚିରି ହେଇଗଲା। ହେଲେ ମୋର୍ ବଲି କରି ଯେନ୍ ଘାଟି ହଉଛୁ, କିଛି ନାଇଁ ସେ ଗୋ ମାମୁଁ। ଆସିଛୁ ଯେନ୍ତା ଏକଲା, ଗଲା ବେଲେ ବି ଏକଲା ଯିମା, ସେଥିଲାଗି ମୁଇଁ କହୁଛେ। ହରେ କୃଷ୍ଣ, କୃଷ୍ଣ କୃଷ୍ଣ, ହରେ ହରେ ବୋଲି। ହେନ୍ତା ବୋଲି କରି ନାଇଁ ସେ। ଆରେ ମନ ଭଜରେ ହରେ କୃଷ୍ଣ ହରେ ରାମ। ନନୀ ରେ, ଯିମା ତାହେଲେ ନାଇଁ କାଁ? ସତେ? ତମର ନାଗପୁର ଏଡ଼କିଟା ମାମୁଁ ଘରେ କହୁଛ। ତାହେଲେ ଯିମା ଗୋ ମାମୁଁ, ସତେ? ଆରେ ମନ ଭଜରେ ହରେ କୃଷ୍ଣ ହରେ ରାମ। ମନ ଭଜରେ ହରେ କୃଷ୍ଣ ହରେ ରାମ। ଆର୍ ଯେ ଗୋ ନାମ ଧରିଲେ ନ ଦଣ୍ଡେ କାଳ ଯମରେ ପାଗଳା ମନରେ। ଆର୍ ଭଜୁଥିବୁ କୃଷ୍ଣ ନାମ। ମନ ଭଜରେ ହରେ କୃଷ୍ଣ ହରେ ରାମ। ସେଥିଲାଗି କଥାରେ ଅଛି ଗୋ ମାମୁଁ, ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ ସାର। ଆର୍ ନାମ ବ୍ରହ୍ମ ବିନୁ ମର ନାହିଁ ପ୍ରତିକାର। ସତେ ଗୋ ମାମୁଁ, ଆରେ ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ ସାର। ଆରେ ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ ସାର। ଆରେ ନାମ ବ୍ରହ୍ମ ବିନୁ ମୋର ନାହିଁ ପ୍ରତିକାର ରେ, ବୁଝା ମନରେ। ଆରେ ଗାଉଥିବୁ ରାମ ନାମ। ମନ ଭଜରେ ଆରେ ହରେ କୃଷ୍ଣ ହରେ ରାମ। ନନୀ ଲୋ, ମିଛ ମାୟା ସଂସାର। କେହି ନୁହେଁ କାହାର। ଆସିଛୁ ଯେନ୍ତା ଏକଲା ହେଇକରି ମାତାର ଗର୍ଭରୁ, ଗଲା ବେଲେ ବି ହେନ୍ତା ଏକଲା ଯିମା ଗୋ ମାମୁଁ, ଜାନିଛ କି ନି? ଏକଲା ମୁଇଁ କାହିଁ ଯାତି? କାହାକେ ସେ ନେବ? ଧନକେ, ଧନକେ। ଆମର ନନୀକେ। ହଁ, ହଁ। ଯେ କେନ୍ତା କରି ନେବ କହ ତ? କେନ୍ତା କରି ନେମି ବୋଲଛ? ଗଲା ବେଲେ ଯେନ୍ ଉପରକେ ଯେନ୍ ଯାସନ୍ ତ। ପାଇ କରିକେ ନାଇଁ ନେ ହୋ। ଯେ କେନ୍ତା କରି ମରବାର ଯିବ କହ ତ, ଆର୍ ମୋର ନନୀକେ ନେବ? ଏକଲା ଏକଲା ତ ନାଇଁ ମରି ହୁଏ। ହଁ। ହଁ? ହଁ, କେନ୍ତା କରବ? ଯେ ଗୁଟେ ସାଙ୍ଗେ ଆମେ 505, 505 ହେଲୁ ଗା 1010 ଠୁକି ଦେଇକରି ଜୀବ ଲମେଇ କରି। ମରିଯିବ। ହଁ। ହେଲେ ଯେତେବେଲେ ମରି ମୁରା ଯିବ, ତମକୁ କେନ୍ତା କରବେ ଜାନିଛ? ମାତାର ଗର୍ଭରୁ ଯେନ୍ତା ଉଲଗ୍ନ ଅବସ୍ଥାରେ ଆସିଛ, ହେନ୍ତା ଉଲଗ୍ନ ଅବସ୍ଥାରେ ନେବେ ତମକୁ, ଜାନିଛ କି ନାଇଁ? ଗେଞ୍ଜି ଖଣ୍ଡେ ବି ନାଇଁ ଦିଅନ୍, କି ଆମର ନନୀକେ ଶାଢ଼ୀ ଯେନ୍ ପିନ୍ଧିଛନ୍, ଶାଢ଼ୀ ବି ନାଇଁ ଦିଅନ୍। ଏ ମା ଗୋ, ଇଟା ଆମର ଘରେ ଲୁକେ ପିନ୍ଧାନି କରବୁ ବୋଲୁଛନ୍ ନା ଗୋ। ପିନ୍ଧାନି କଲାଟା ବି ନାଇଁ ଦିଅନ୍ ନା ଗୋ। ନାଇଁ ଦିଅନ୍। ନାଇଁ ଦିଅନ୍। ମତେ ଯେ ସେନ୍ତା କରି ମାତାରୁ ଗର୍ଭରୁ ଯେନ୍ତା କରି ଆଇଥିନା, ହେନ୍ତା କରି ଯିମା ବେଲାକୁ ଔଷଧ ଲାଗୁ।